କିଆ ଫୁଲ ଛୁମକୁ ଛୁମା, ପରେ ଚେହେରା ତୁମର ପରେ ଦେଖମା। କିଆ ଫୁଲ ମୋର୍, ତୁମେ ମୋର୍, କିଆ ଫୁଲ ମୁଇଁ ତମର ବର। ତୁମେ ମୋର୍ କିଆ ଫୁଲ, ମୁଇଁ ତମର ବର ରେ ଧନ। ତୁମେ ମୋର୍ କିଆ ଫୁଲ, ତୁମେ ମୋର୍ ବର। କାହିଁ ଗଲେ ସେମାନେ ନା ଦିଶବା ଯେ, ମରି ମୁରା ଗଲେ କାଁ ବୋ? ନା ଦିଶବା, ମୁଇଁ ହେଲେ ଯାସି। କିଏ ବୋ ବୁଦା ଭିତରୁ ବାହାରୁଛୁ? ବା, କି ଭାଲୁ କାମ କରୁଛୁ ରେ? ପଢି ଯାଉଛୁ ଭାଇ, ଦିମାଗ ମାଷ୍ଟରଟା ଜୁଗି ଦେବା କାଟୁ। କେନ୍ତା ବୋ ବୁଢ଼େ ବୁଢ଼େ ପଲେ ପଢି ପଲେ ଯେ ରାତି ନା। କାଁ କରବୁ ମୋର୍ ବୁଆ, 4 ବଜେ ନ ମତେ ଉଠେନୁ ଯେ, ମୋର୍ ଜୀବନଟା ବୁଠା ହେଇଗଲାନ। ଲାଗୁଛେ, ବନେ ପଢୁଛୁ ତା। କାହିଁ ପଢା ପଢିବ ମୋର୍ ବୁଆ, କବାର କରେ କରେ ଗା ଚୋରେ ଚୋରେ ବଟେ ବଟେ ମତେ ମାରି ନେଲାନ। ଏନ୍ତା କଥା। ହଁ। ବନେ ଦୁଗା ବୋ। କାଁ କରବୁ, ଦୁଃଖର କଥା ଏନ୍ତା, କାଁ କରବୁ? ହେନ୍ତା କେଁ? ଚାଲ୍ ସେ ନାଇଁ ଯିମା। ହଁ, ଯାଅ, ଯାଅ, ପଢି ଯିମା। ସ୍କୁଲର ଘଣ୍ଟି ବାଜିଗଲେ ରେ, ବାଜିଗଲେ ରେ। ମାମା ଗୋ, କେତେବେଲେ ଆଇବେ ଗୋ ହେମାନେ? ଇହାଦେ 10 ବାଜଲାନ, ଆସବେ ନା, ମାଷ୍ଟର ମାନେ ବସିଛନ୍। ଚାଲ ଯିମା ଜଲଦି ଗଲା। ଚାଲ। ବାହାରୁ ରେ। ଜଲଦି ବାହାରୁ ନା, ମୋର୍ ପେଟ ଲେଟ୍ କରିଯାଉଛେ। ଜଲଦି ବାହାରୁ। ଜଲଦି ବାହାରୁ, ବାହାରୁ। ବାସି କେତେ ଖାଉଛୁ? ଏ ସାହିତ୍ୟ କରିଛ ରେ। ଏ ସାହିତ୍ୟ ବୋଲଛୁ ଗୋ, ମତେ ଝାଡ଼ା ହେଇଥିଲା କାଁ ରାତି ମୁଇଁ, ଆମର ଟୁଲି ଅଧା ପାଟି ନିଜେ ପଡ଼ିବ, ଝାଡ଼ା ଝାଡ଼ା ବସି ବସି। ମୁଇଁ ତ ମରି ଥରି କରି କରିଛେଁ ବୁଆ। ମୁଇଁ ନା କରି ବାବୁ। ଇଏ ବୁଆ। କେତେ ପିଟବା ବୋ ମାଷ୍ଟର, ପିଟି ପିଟି ଅଛି, ସେ ପାଞ୍ଚ ଛଅ ବାଡ଼ି ପିଟବା। ତୁଇ ଏତେ ବେଲେ କାଁ କାଁ କରମା ଏଠି? କ୍ୟା କରବୁ? ଘର ବନାବୁ ହେନ। ଘର ନା ବନାବୁ। ଘର ନା ବନାଇ ମାଷ୍ଟର ଜୁଗି ଦେବା ନେ ବୋ, ଖାଲି କହବା ଆନି। ହଁ, ନିଜର ବୁଆ ମା ମାନକୁ। ଇ ବୁଆ ଆଜ୍ଞା ନୁହେଁ ଆସନ୍ କାଇଁ ରେ? ହଁ, ଚାଲ, ବସିଯିମା ଆଜ୍ଞା। ବସିଯିମା ଆଜ୍ଞା, ଚାଲ। ଆଜ୍ଞା ଆଇଲେନୁ ରେ। ଏ, କେଇଛେ? ହାଦେ ବୋ, କଣା ମୁହାଁ ହାଦେ। ହରେ, ହାଦେ ଆଇଲେନ ଆଜ୍ଞା। ଏ ଚାଲ ଯେ ବସ କରେ କରେ। ଏ ବସ, ବସ, ଜଲଦି। ବସ, ବସ, ବସ। ଏ ବସ ରେ। ନମସ୍କାର ଆଜ୍ଞା। ତମେମାନେ ଆଇଲ ନ? ଏଇଟା ତ ବନେଇଲି, ଚାଲ କ୍ଲାସ୍ କର୍ମା, ଚାଲ। Yes, sir. Yasu. ଜୟ ହିନ୍ଦ। ହରିବୋଲ। Yes, sir. Banshidhar. ନାସି। କାଲୁ। ନାସି। ରାମୁଡୁ। ନାସି। ଆଉ ନାସି, ଆଉ ନାସି। ଆଉ ନାସି। ଏତେ ଆନ, ଏତେ ଆନ। ଏତେ ଆଇଛ? ହଁ। ଆଉ ଲେଟ୍ କଲୁ, ଏସେ ବାବୁ। କ୍ୟା ବାତ, ଚଲୋ, ପଳେଇ ଯାଅ, କାମ ପଳେଇ ଯାଅ, ଆଜ୍ଞା। ଆଉ ସେମାନେ ହେନ୍ତା କାମ କରୁଛ? ଆମେ ଖାଲି ଜାନବା ପୁରା କରୁ, ଆଜ୍ଞା। ହେ, ଚଲା, ଚୁପ୍ ଯା। ହ୍ୟାଲୋ। ଏ, ଚୁପ୍ ଯା। ଏ, ଚୁପ୍ ଯା। ବୋଇଲେ ଆମେ କାଣା କର୍ମା କି? କେତେ? ହଁ। ଆମେ କାଣା କର୍ମା କି? ନାସି। ବୋଇଲେ ବହିରେ ବଢ଼ିଆ ଥିବା, ଟିକେ ଦେଖ। ହଁ। ଏ ଦରବାର କର, ରେ। ଏ ଦରବାର କର। ଏ ମୁଇଁ ଡରି ଆଣିଲା। ଏ ଶୁଣ, ଶୁଣ। ଏ ଶୁଣ, ଏ। ଆଜ୍ଞା। ଟୁନା ଟୁନି ଭାଇ ଭଉଣୀ, ଟୁନା ଟୁନି ଭାଇ ଭଉଣୀ, ଆଣିଲେ ଚାଉଳ ଚୁନା, ଆଣିଲେ ଚାଉଳ ଚୁନା, ବାଜିଲେ ଗଲେ, କହିଲା ଚଉକି ଗଲା ଘଟ ଘଟ। ଚଉକି ଗଲା ଘଟ ଘଟ। ଏ, ଆରେ କହିଲି କାଁ ବୋଲିଲା? ହାଁ? ବସେ ବଡ଼। ଚଉକି କଲା ଘଟ ଘଟ। ଚଉକି କଲା ଘଟ ଘଟ। ଚାଲ୍ ବୋ, ଚାଲ୍, ମୋର୍ ଗାଏକେ ପୁଆଲ ଜୁଡ଼ି ଦେନୁ, ଚାଲ୍। ଦେଖ ରେ, ଦେଖ, ମାରି। ଏ, କାଁ ମାରୁଛେ ବେ? ଏ ରହ, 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 5 ମିନିଟ୍ ରହ। ରହ ବେ, ମତେ ବି ଜୁଡ଼େ ଦେ ବେ। ନେ, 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 ଜୁଡ଼େ ଦେ, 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 ଦେ। ଆମର୍ ପୁଛଲା ଦେ ରେ, ପୁଛଲା ଦେ, ମାରକେ ଦେ। ଏ ପାଖ। ରହ ବେ, ରହ, ଜୁଡ଼େ ଦେମା ବେ। ଏ ବୋ, ଶୁନ୍ ତ ବୋ। ବହୁତ ଲେଟ୍ ହେଇଗଲାନ କାଏଁ ବୋ? ମାଷ୍ଟର ପାଚେନ୍ ବାଡ଼ି ଥିଲେ ନ ବାବୁ। ହଁ, ମାଷ୍ଟର ତ ତୋର ମିଲୁଆ ଏ ବୋ। ହଁ, ତୁଇ ଥିବୁ ବେଲେ ଥା ବୋ, ମୁଇଁ ଯାଉଛେଁ, ତୁଇ ଥା, ମୁଇଁ ଯାଉଛେଁ, ଥା, ତୁଇ ଥା। ବିରି ବାଟିଲେ ଚକୁଲି କଲେ। ବିରି ବାଟିଲେ ଚକୁଲି କଲେ। କହିଲା ଚଟିଆ ଅନା। କହିଲା ଚଟିଆ ଅନା। ବାଘ ମାମୁଁ ହେ ଆସ। ବାଘ ମାମୁଁ ହେ ଆସ। ଚଉକି କଲା କଟ କଟ। ଚଉକି କଲା କଟ କଟ। ଆଜ୍ଞା, ମୁଇଁ। ଆଜ୍ଞା, ମୁଇଁ। ଉଠ, ଏ ଦେ ଉଠ। ଆଜ୍ଞା। ହାତ ମାରୁ। ଆଜ୍ଞା, ହାତ ଖୁଜୁଥିଲା। ବୋଲେ ହାତ ମାରୁ ଦେ। ତେରି ମାରବୁ। ଖୁଜୁଥିଲା, କାଁ କରମି ଆଜ୍ଞା? ୟା, ୟା। ଆଚ୍ଛା। ଇ ବା, ବେ, ଆଜ୍ଞା। ହେନ୍ତା କର, ପିଟବା ମତେ, ସୁସୁ, ଦେଖ, ଦେଖ, ଯା, ବସ, ବସ, ବସ। ଆରେ, ବଲେ, ବଲେ, ତ ମାର। ହଁ, ଆଜ୍ଞା, ନାଇଁ ମାରେ। ଏ, ତୁରା ତାର ରହିଲେ। No, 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 no. ଏ, ପଳ। ଏ, ବୁଲେ। ପଳ। ଫେର୍ କିରେ? ଏ, ଏ, ଜଲ୍ଦି ଆସ। ଦେଖ, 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 ତୁମର ଦେଖ, କାଏଁଟା ହସି ଯାବ, ଦେଖ, ହସି ଯାବ, କେତେ ହସ, ଦେଖ ସବୁ। ଏ, ଚାଲ। ଚଉକି କଲା କଟ କଟ। ଚଉକି କଲା କଟ କଟ। ବାଘ ମାମୁଁ ଛଟ ପଟ। ବାଘ ମାମୁଁ ଛଟ ପଟ। ଏ, ତ ମାରି ଦିନ ପଇଲା। ଏ, ନାଇଁ, କିଏ ଇହାଦେ ଆସ୍ବା କି? ଆଜ୍ଞା, ଆମେ ବି ପଳେଇ ଆଇଲୁ, ଆଜ୍ଞା। ଠିଆ ହୁଅ, ଠିଆ ହୁଅ। ଆଜ୍ଞା, ଇମାନେ ଆଇଲେ, ଇମାନେ ଆଇଲେ। ବାବୁ, ତୁଇ ରାତିରେ ତୁଇ ଜଲ୍ଦି ପଢ଼ି ଯାଉଛୁ? ଆଜ୍ଞା, ଜଲ୍ଦି ନାଇଁ ଆଜ୍ଞା, ଆମେ ପଢ଼ି ଯାଉଛେ। କାଁ କଥା ନାଇଁ ଆସୁଥିଲେ ବାବୁ? ଆଜ୍ଞା, କଥା କାଣା ଆଜ୍ଞା, ଆମର୍ ଘର୍ ପାଖେ କେନାଲ୍ ଅଛି ତ ଆଜ୍ଞା, ମୋର୍ ବୁଆ ଝୁଲା ଛିଣ୍ଡି ପଡୁଥିଲା। ବାପରେ, ଝୁଲା ଛିଣ୍ଡି ପଡୁଛି? କେଁ କାମ କରିବ ଆଜ୍ଞା, ଜମି 2 ଏକର ଥିଲା, ବିକି ନେଲୁ ଆଜ୍ଞା। ଆରେ ବାବୁ, ତୁଇ ଯେତେବେଲେ ଝୁଲି ମାରବୁ, ବେଲେ ପଢ଼ି କେ ଆବା, ମନୁଷ୍ କେ ଆବା, ଆମର୍ ସମାଜ କେ ରହବା। ତମେ ତ ପଢ଼ି ବଡ଼ ନାଇଁ, ଆମେ ପଢ଼ି ହେଲେ ଆମ ନାଁ ଲେଖବ କେଁ? ଏନା ତୁଇ ପଢ଼ି ଆଇଲେ, ହଁ, ଆମର ଦେଶର ଉନ୍ନତି ହେବା, ଆମର ଗାଁର ଉନ୍ନତି ହେବା। ହଁ, ଆମେ କାଁ ଉନ୍ନତି କରମା, ଆମେ ମୁରୁଖ ଦୁତି ଲୋକ, ଆମେ ବୁଢ଼ା ବୁଢ଼ୀ ଛେଦେ ଜୀବନ କମାମୁ। ତୁଇ ଜବ୍ କରିଯିବ। ତମେ ତ କହୁଛ, ଆମେ କେନ୍ତା କରମା? ଏ ବୁଢ଼ାକେ ଦରବାର ତୁଇ ରାଜି ହେବୁ। ଆଜ୍ଞା, ତୁମର ଆମର ମ୍ୟାଟର କାଁ, ମୋର ବୁଢ଼ାକେ ଦେଖାମେ ଆଜ୍ଞା। ନା ବାବା, ମାମୁଁ କାଇଁ, ମୁଁ ଆମକୁ କହବା ଲେଖା। ହେନ୍ତା ଡରାବ କାଇଁ, ଜୀବନ ପଲେଇ ଯିବା। ମୋର୍ ଜୀବନ ହେନ୍ତା କେନ୍ତା କହେବ? ମୁଁ ହେଲା। ମୁଁ କାଇଁ ବନ୍ଦ କରିବି, ତମେ ପହଲା ବନ୍ଦ କଲେ ନା, ଇ ବାବୁ। ହେଲା? ହେନ୍ତା ପିଟବ କାଇଁ, ମତେ ମୋ ମା ଲାଗସି ନା। କେତେ ଲାଗା ପୁରା? ଲାଗା ମାନେ କଣ, ମତେ ଧମକଉଛ ତମେ ଯେ, ଲାଗା ନା ପୁରା। ବଡ଼ ଦାସ। ଆଜ୍ଞା, କଲେ, କଲେ। ବାବୁ, ତୁଇ କେନ୍ତା କରିନେ ଅଛି କାଲା? ଆଜ୍ଞା, ଏନ୍ତା ଆଜ୍ଞା, ଝୁଡ଼ା ଛେଡ଼ି ଦେଇଥିଲି ଆଜ୍ଞା। ଗୁଟେ ହବ ନା? ଆଜ୍ଞା, ଯାଅ କହିଲା, ଗୋଟେ ପିଲାଟି ଅଛନ୍ କହିଲା। ତୋର ବୁଦ୍ଧ ପଳା। ଆଜ୍ଞା, ମୋର ସାଥୀ କାଟୁଛି ଆଜ୍ଞା। ମତେ ଯା କର, ମାନେ ମୋର ସାଥୀ କାଟୁଛି। ତୁମେ ଆଉ ଦୁହେଁ କ୍ୟା ଲାଖି ଆନବ, ଆଉ ତୁମର ଟିସି ନେବ, ଆଉ ତୁମେ ଘରେ ଯିବ। ଆଜ୍ଞା, ଆଜ୍ଞା, ଟିସି ବେଲେ କାଣା? ଆଜ୍ଞା, ଟିସି ବେଲେ କାଣା? ହେଲା, ଆଉ କହୁଛୁ ନା ମୂର୍ଖ? ଆଜ୍ଞା, ଟିସି ବେଲେ କାଣା କହୁଛେ ଯେ ଆମେ ଜାନବୁ କି ଆଜ୍ଞା? ଟିସି ବେଲେ, ଏ ବସୁ। ଆଜ୍ଞା, କାଣା ଟୁକେଲ କଲେଜ? ଟିସି ବେଲେ ଟୁକେଲ କଲେଜ ପରା। କାଣା ଆଜ୍ଞା? ଟିସି ବେଲେ ହଉଛେ, ତୁଇ ନ ପଢ଼ି ନ। ହେନ୍ତା। ଘରେ ପଢ଼ବେ ନା, ମୋର୍ ମା ପଢ଼ାବା, କେତେ ପଢ଼ିଲେ ନା ଟିସି ବେଲେ। ଚାହା ପିଇ। ଇମା ଦେ, ସବୁ ଏଇଟା ପଢ଼ିବ। ହଁ। ଏଇଟା ଗଲାରେ କାଣା ରହିଛେ, ଆମେ କରିଛି ଯେ ମୁଁ ମାଗୁଛେ ସବୁ। ମୁଁ ପଢ଼ି ଆସିବି ବାବୁ, ଠିକ୍ କହୁଛୁ। ମୁଁ ଅପେରା କରି ଜାନି, ବାବୁ, ରେ ବାବୁ, ଏନ୍ତା ଜରାସ କାଇଁ? ଅପେରା ହେଇଗଲା ନା? ଅପେରା ତୁମ କହୁଛ ନା? ଆଜ୍ଞା। ଏନ୍ତା କାଇଁ ଯିବା ଆଜ୍ଞା, ମତେ ଡରେ। ବାବୁ। ଆଜ୍ଞା, ଆଜ୍ଞା। ଇନୁ ସେଟା, ଏନ୍ତା କାଣା ଅପେରା ନାଚି ଯିବା ଆଜ୍ଞା, ଆଜ୍ଞା। ଏନ୍ତା କରସି ମୁଁ ତୁନି। ଏନ୍ତା ଆଜ୍ଞା। ଏନ୍ତା ବୁଝିବେ ଆପଣ। ଏ, ଆଠୁ ପାଡ। ଆଠୁ ପାଡ କାଣା ମାପୁଛି ନାକି? ଏନ୍ତା, ଏନ୍ତା। ହଁ, ଏଇ ଜାଗା ବସିଲା କି? ଏନ୍ତା, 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 ଏନ୍ତା। ଦେଖ, ଚଲା, ମାଷ୍ଟର ଗୁନେ ପିଟୁଛି ରେ। ବସ୍, କାମ ବୋଲିବା? କିଛି ନାଇଁ, ଆଜ୍ଞା, ମାଷ୍ଟର ଆଜ୍ଞା ବଢ଼ିଆ କରୁଛନ୍ତି। ଆଜ୍ଞା, ଦେଖ, ହସୁଛନ୍ତି, ଦେଖ, କିଏ ଅଛ ରେ? ଆଜ୍ଞା, ଏଇ ପିଲା, ଏଇ ପିଲା, ଏଇ ପିଲା। ହସୁଛି, ଦେଖ, ଆଜ୍ଞା। ଆଉ କିଏ ଅଛ, ଆଜ୍ଞା, ଦେଖ, ଆଜ୍ଞା, ହିଂସା କର। ଏ ବାବୁ, ଆଜ୍ଞା, ଆଜ୍ଞା, କିଏ ହସୁଛି? ଆଜ୍ଞା, ଦେଖ, ଆଜ୍ଞା, ଆଜ୍ଞା। ହଁ। ନାମ ଏଇଟା ଗଲା। ଏ, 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 ଦେଖ, ଆଜ୍ଞା, ଦେଖ। ଦେଖ, ଦେଖ, ଦେଖ। ଅବେ, କିଏ ଅଛୁ? ଆରେ, ତମେ ଚାଲ, ତମେ, ତମେ, ତମେ। ବେଲେ ସାହିତ୍ୟ କ୍ଲାସ୍ କରିବ। ନା, ନା, ନା। ଏମାନେ କରିବ। ମାନେ ଝାଡ଼ା ମାନେ ମାନେ ସେ ଗାତରେ ବାବୁ, କିଏ ଗାଜର ହେଇଥିଲା? ଆଜ୍ଞା, ଏଇଟା। ଗାଜର କିଏ ଥିଲା ଆଜ୍ଞା? କିଏ? ଏ ମୋଦିଟା କାଁ ନାଇଁ? ବାବୁ, ତୋର ନାଁ କାଁ ନାଇଁ? ମୋ ନାଁ ଗୁଡ଼ା କିଏ? ଆରେ, ବୋଲ। ବେଲେ ବୋଇଲ ତ? ହଁ। ଯେ ଆଜ୍ଞା, କାଁ କର୍ମା, କେଟା ନାଇଁ କରି, ଖରାପ କର୍ମା କେ। କାଏଲ୍ ଗାର୍ଡିଆନ ମିଟିଂ କର୍ମା, ତୁଇ ଯିବୁ ରେ, ତୋର୍ ବାପା ଧରି କରି ଆନବୁ। ଗାର୍ଡିଆନ ମିଟିଂ ବେଲେ କାଣା ନାଇଁ ଜାନି, କେନ୍ତି ଧରି କରି ଆନବୁ ମୋର୍ ବାପା? ଆମ ଗାଁରେ ଯାହାକେ ପକେଇ ନେସନ୍, ତାହାକେ ଗାର୍ଡିଆନ ସବୁ ଜାନବୁ, ଆଜ୍ଞା, କହିଦେଲେ କହିବି ନାଇଁ ମତେ। କହ ଆଜ୍ଞା, କହ, କହ, କହ। ଗାର୍ଡିଆନ ମିଟିଂ ବେଲେ ହଉଛେ, ଆଜ୍ଞା। ତୁମର୍ ବାପା ନାଇଁ ହେଲେ ମା, ଆଜ୍ଞା। ନା ତୁମର୍ ଘରର୍ ଯିଏ ବି ହଉ, ଆଜ୍ଞା। ଇନକେ ଆଇବେ, ଆଜ୍ଞା। ଆଉ କିଛି କିଛି କହେବେ। ଭଲ୍ ପଢ଼ା ହଉଛେ କି କେନ୍ତା, ତାର୍ ଘରେ ଛୁଆ କେନ୍ତା ଅଛେ, ତାର୍ ପଢ଼ିବାର ବି ମନ କରୁଛେ କି ନାଇଁ କରବାର, ସବୁ ଆମେ ପଚରାମୁ, ତାପରେ ଆମେ କିଛି କିଛି ପଚରି ପାରବେ। ଆଜ୍ଞା। ଆଉ ସବୁ ତାପରେ ହେବା, ଆଉ ତୁମେ ତୁମର୍ ବାପା ମାଙ୍କୁ ଡାକିଦେଲେ ଆମେ। ଠିକ୍ ଅଛି ଆଜ୍ଞା, ଡାକିଦେମା ଆମର୍ ବାପା ମା। ଏ ଦେଖ, ଦେଖ, ସୋର୍ କରବ, ନିଜର ଆଚ୍ଛା, କାମ କର। ନା, ନା, ଡାକି ଯିବ। ବେଲେ ଛୁଟି ଯିମା। ଚଲ, ଚଲ, ଛୁଟି ଯିମା, ଚଲ। ଏ, ଛୁଟି ରେ, ଚାଲ, ଛୁଟି। ହଁ ବେଟା, କାଁ କରୁଛୁ? ବେଲାକେ ମିଟିଂ ପରେ ହେବା ବୋ, ଯିବୁ ଆମର ଆଜ୍ଞା କହିଛେ। କ୍ୟା ମିଟିଂ ରେ ବାବୁ? କି ଜାନେ କେନ୍ ଗାର୍ଡେନ ଫାର୍ଡେନ ମିଟିଂ ବୁଝଲା ବାପା। ହଁ, ଯିମା, ଯିମା, କାଲ୍ ଯିମା। କେତେବେଲେ କି? ଘରକେ ଯିମା, ଜଲଦି ଗଲା ଯିମା, କେନ କାଲ୍ ଫେର୍ ବେଲାକେ ଲେଟ୍ ହେବା, ଜଲଦି ଯିମା। ହଁ, ଯିମା, ଯିମା। ରହ, ମୁଇଁ ଟିକେ ଯାଉଛେଁ, ଶାଗ୍ ବୁନି ନଉଛେଁ। ଆଇବ, କେତେ କାମ କରବୁ, ବୁଢ଼ା ହେଲୁ ନା, କେତେ କାମ କରୁଛୁ, ତୋର ପୁଅ ଅଛେ, ତୁଇ କାଁ ଚିନ୍ତା କରୁଛୁ? ଚାଲ୍, ଚାଲ୍। ହଁ, ଯାଉଛେଁ, ଯାଉଛେଁ, ଯାଉଛେଁ। ଚାଲ୍, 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 ଚାଲ୍। ଆଜ୍ଞା, ବୋଲେ। ଗୁଡ୍ ମର୍ଣ୍ଣିଂ ସାର୍। ଆସ, ଆସ। ଆଜ୍ଞା। ବେଲେ ପଛେ ଟିକେ ସାଇଡ୍ ହେଲୁ। ହଁ, ସାର୍। ବେଲେ ଆଜ୍ଞା ମାନେ ଦେଖୁନ୍, ମିଟିଂଟେ କର୍ମା କହିଲି, ଗାର୍ଡିଆନ ମିଟିଂଟେ, ତାପରେ ସମକୁ କହିଲି ତୁମର ବାପା ମାନଙ୍କୁ ଡାକି ଆନବ, ତୁମର ବାପା କି ମାମା ଡାକି ଆନବ, ମିଟିଂଟେ କର୍ମା କହିଲି, ସବ୍ ହଁ କହିଲେ ଆଜ୍ଞା। ହଁ। ଆଉ ଦେଖୁନ୍, ଛୁଆମାନେ ପଢ଼ି ଆସିଲେ, ଆଉ ଆପଣ ତିନି ରହିଲେ। ଆଉ ବାକି ଆଜ୍ଞା ମାନଙ୍କୁ ଜାଗା ଛାଡ଼ି। ବସି କେ, ବସି ଗଲି। ହେଟା ଆପଣଙ୍କର ପୁଅ। ଆପଣଙ୍କର ପୁଅ ତ ଆଜ୍ଞା ଯେ ଉତ୍ପାତ କେ ହଉନି, ସୀମା ବାହାରେ ପୁରା। ଆର୍ ଘରେ ତ ଉତ୍ପାତ ନା ହୁଏ, କେନ୍ କେନ୍ତା ହୁଏ? ଘରେ କେନ୍ତା ହବ ଆଜ୍ଞା, ମୋର୍ ପିରିୟଡ଼ରେ ସ୍କୁଲନୁ କେନ୍ତା ଉତ୍ପାତ ହୁଏ। ଉତ୍ପାତ ହୁଏ। ହାଁ? ବାପା, ସେଦିନ ତମେ ଝୁଲା ଶିଖି ଯିମା ବୋଲିଥିଲ, ସେଦିନ ପଢ଼ି ନାଇଁ ଆଇଲି କହୁଛେ ନାଇଁ ନା? ଦେଖୁଛ? ମାରି ନେ ବାବୁ ଆମକୁ। ଝୁଲା ଛିଣ୍ଡେଇ ଯିବେ ଆଜ୍ଞା, ପଢ଼ି ନା ଆସ। Oh no! ଏ କାମ ଦେଇଥିଲା ଗୋଟେ। ଏ ବୁଝିଲି ଯିବି। ଏନ୍ତା। ହଁ। ଆର୍ ଫେର୍ ଗୁଟେ କଥା ଗୋ ବାପା, ସେ ଆମର ଆଜ୍ଞା ସେଦିନ ମତେ ବହୁତ ପିଟଲେ, ସେ ଆମର ସାଙ୍ଗମାନେ ବହୁତ ମତେ ବିଜା ଫିଜା କଲେ, ଅଶ୍ଳୀଳ ମତେ ବହୁତ ପିଟଲେ ବାପା। ଓ ବାବୁ, ଆମେ ବହୁତ ପିଟମୁ। ପିଟମୁ ତମକୁ, ଆମେ ଜୀବନ ସାଥେ ପିଟମୁ। ଏମିତି ପିଟବ କେ ସାଥୁ। ହେନ୍ତା ଉତ୍ପାତ ହେଲେ କେନ୍ତି ଚଲବା ଆମର ଦେଶଟା କହୁନ? ଛୁଆମାନେ ପଢ଼ି ନାଇଁ ଆଇବେ, କିଛି ନାଇଁ ଶିଖବେ, ଘରେ କାଁ କରିବେ? ଇଟା ତାଙ୍କର ତ ଆଜ୍ଞା କାମ ବୁତା କବାର୍ ନାଇଁ। ଆଜ୍ ଟିକେ କାମ ଟିକେ କରି। ହଁ, ଆଜ୍ଞା ଶୁଣନ୍ତୁ ତ, କାମ କବାର୍ ନାଇଁ, କିଛି ନାଇଁ, ଘରର କାମ କରିକି କରିବା। ହଁ। ଦେଖୁନ୍ ଆଜ୍ଞା, ଗୋଟେ ପଢ଼ିଥିଲା। ଆଚ୍ଛା। ବେଲେ ବାବୁ, ତୁଇ ବସ୍। ବସୁଛି ଆଜ୍ଞା। ବାବୁ, ତୋର ବାପା କେନ୍ତା? ଆଜ୍ଞା, ମୋର୍ ବାପା ନା ଆଖି ଧରା ହେଇଛେ। ଆଖି ଧରା। ଆର୍ ଆଜ୍ଞା, ଆପଣ ବାବୁ ଦାଗି ପଢ଼ି ପୁରା ଆସି, ତ ପଢ଼ାଲା ବେଳେ ମୁଇଁ ଟିକେ ଗଲା ପିଲା ଅଛି। ନାଇଁ, ଟିକେ ଡିଷ୍ଟର୍ବ ଅଛି। ଆମେ ତ ତାକେ ଘରେ ଆଣି ଭଲ୍ ପଢ଼ଉଛୁ, ଭଲ୍ ପଢ଼ୁଛୁ। ଇନେ ଫେର୍ ଧରା କରୁଛେ, ଆମେ ସେ କଥା ନାଇଁ ଜାନୁ। ଘରେ ପ୍ରଭାତ ନାଇଁ କିଛି। ହେଲେ ସ୍କୁଲ ଗଲି, ହଁ। ଆଜ୍ଞା, କରି ସ୍କୁଲ କରି ଗୁଟେ ଗୁଟେ ଅଣ୍ଡା ହଉଛି, ଆପଣ ତ ଛାଡ଼ି ଛାଡ଼ି ଅଣ୍ଡା ଦଉଛନ୍। ଏଟା ସେଦିନ ଅଲଗା ଛୁଆ ନା, ସବୁ ସମାନ ଭାବୁଛି। ଦେଖ। ଇଟାକୁ ତ ଖାଲି ଖାଇବାଟା ଖାଲି ଶିଖିଛି, ଅଣ୍ଡା। ତାଙ୍କର ଭବିଷ୍ୟତଟା ବେକାର ହେବା, ତାକୁ ଅଣ୍ଡା ନା। ଲେ, ବାବୁ, ତୁଇ ବସି ପଡ଼। ଆଜ୍ଞା, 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 ହଉ। ଆଜ୍ଞା। ଯା, ଯା। ବେଲେ ବାବୁ, ତ ଏଇଟା ବାପା। ହଁ, ଆଜ୍ଞା। ଆପଣଙ୍କର ବାବୁଟା ଗୁଟେ ଆଜ୍ଞା। ପଢ଼ାଲା ବେଲେ ଗୁଟେ ମିସବିହେଭ୍ ଲାଗେ। ଜାନଲି। ବିକାଶ ହେଇଯାଉ ସବୁ ଛୁଆ, ହେଲେ ଆପଣଙ୍କର ଆଉ ଟିକେ ବେଶୀ ହେଇଯିବା। କେଟା କଲେ ଆଜ୍ଞା? ବାବୁ, ତୁଇ ଇହାଦେ ଟିକେ ସାଇନ୍ ହେଇଯିବୁ ହେଲା। ଇହାଦେ ତୁମର ପଢ଼ବାର୍ ଟାଇମ୍ରେ ତୁମେ ଭଲସେ ଟିକେ ପଢ଼। ଆଉ ତୁମର ବାବା ମାନେ ଟିକେ ନାଁ ରଖବା ଲାଗି ଟିକେ ଚେଷ୍ଟା କର। ହଁ। ନିକର ତୁମେ ହେ ବାଟେ ଚାଲି ଗଲେ। ଇଟା ଆମର ପୁଅରେ ବନବେ। ହଁ। ଲୋକବା। ହଁ। ଆଉ ତୁମର ବାପା ଆଉ ତୁମର ଗାଁ ଟିକେ ନାଁ ରଖବା ଲାଗି ଟିକେ ଚେଷ୍ଟା କର, ହେଲା? ହଁ, ଆଜ୍ଞା। ଆଜ୍ଞା, ଇଟା ସେଟା କୁହୁରା କେନ୍ତା ହେଇଛେ ସବୁ ଆର୍? କୁହୁରା ବେଲେ କାଣା ହଉଛେ ଆଜ୍ଞା? ସକାଲେ ଆମର ବେଲେ ଛୁଆମାନେ ପଢ଼ି ଯାଉଛୁ। କୁରକୁରି ଯେନ୍ କଲା କଲା ଖାଉଛ, ହେଲା? ଆରୁ ଖାଇବା ତ ଟିକେ ଖୁଲି ଯାଉଛ। ହେଥିଲାଗି କୁରକୁରି କାଣା କରୁଛ? ବେଲେ ଆଉ ବସ୍। ମାନେ ସବୁ ଗୁଟେ ମୋର ଇଟା କହୁଛି, ଛାତ ଟିକେ ବହୁତ ଆଜ୍ଞା, ଗୋଟେ କାମ ଟିକେ ବତେଇ ଦେବେ ତ, ଏକ୍ସଟ୍ରା ଲୋକ ଆଜ୍ଞା, କାଁ କରିବୁ? କାମ ଘୁମି ବେଲେ, ଇହାଦେ ତାକର ପଢ଼ବାର୍ ଟାଇମ୍ ଆଜ୍ଞା, କାମ କରବାର୍ ଟାଇମ୍ ତାକର ନାଇଁ ଆସେ। ଯେବେ ତାକର ଟାଇମ୍ ଆଏବା, ତେବେ କାମ କରବା, ଠିକ୍ ହେ। ଏନ୍ତା ନାଇଁ ଯେ ଖାଲି ପଢ଼ି ଆଇଲେ କାମ ନାଇଁ। ପଢ଼ା ସାଙ୍ଗେ ସାଙ୍ଗେ କାମ ବି ଲଗାମା। କାମ ବେଲେ, ଇହାଦେ ବତାମା କେ, ଘରର କାମ ବି ପିଟା ପିଟା ବାପା ସାଙ୍ଗେ ହେଲା। ଟିକେ ତାର ଘର ଗ୍ୟାସ୍ କରିଦେଲା, ସାଙ୍ଗେ ଟିକେ କାମ କରିଦେଲି। ତା ପଢ଼ି ଆବାର୍ଟା ବାକି, ଟିକେ ଆକ୍ସନ୍ ନା କରିବେ। ହଁ। ତାକର ଭବିଷ୍ୟତ ଏମିତି ଅଛି। ତାକୁ ଠିକ୍ କରି ଆମେ ଆଜ୍ଞା, ଏଥର ଡେଲି ଡେଲି ଆମର ସାର୍ ଡେଲି ପାଠ ପଢ଼େ ପଢ଼ାମୁ। ଠିକ୍ ପଢ଼, ପଢ଼। ଠିକ୍ କହିଲେ ଆଜ୍ଞା, ଆପଣ ଆମକୁ ବୁଦ୍ଧି ବାଟେ ଦେଖାଇଲେ। ଆମେ ଆଉ ଏଥର ଆମର ଛୁଆକୁ ଡେଲି ପାଠ ପଢ଼େ ପଢ଼ାମୁ, ଆଉ ଶିକ୍ଷା ନୁ ଆମେ ବଞ୍ଚିତ ନାଇଁ କର୍ମୁ। ଏଥର ଆପଣମାନେ ବୁଝିପାରିଲେ ତ?